ଇ ବୁଆ, ଇଟା କାଣା ଏ? ଚିକେନ୍ ମଟନ୍ ନି ଆନିକରି ଖାଲି ଶାଗ୍ ଡାଲ୍ ପତର୍ କାଣା ଆନଛେ ବୋଲୁଥିବ ନି କେଁ? ତମେ କାଁ ଜାନିଛ ଶାଗ୍‌ରେ କେତେ ଆଇରନ୍ ଆଉ କ୍ୟାଲସିୟମ୍ ଥିସି ଯେ? ତ ନନ୍ ଭେଜ୍ ଖାଇଲା ଲୋକ୍ ତ ପସନ୍ଦ ନି କରୁଥିବେ, ଭେଜ୍ ଖାଇଲା ଲୋକ୍ ପସନ୍ଦ କରୁଥିବେ। ତ ଯାହା ଯାହାକେ ଭଲ୍ ଲାଗ୍ସି, ଲାଇକ୍, କମେଣ୍ଟ, ସେୟାର ଟିକେ କରବ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ତ ଦେଖ, ବାପା ଇଟା ବଜାର୍ କୁଲେର୍ ଶାଗ୍ ଆନିଥିସନ୍, ତ ଇଟାକେ ବାଛି କରି ଧୁଇ ଦେସି ପହେଲା, ଆଉ ତାପରେ ସାଇଡ଼୍‌ରେ ରଖିଦେସି। ତାପରେ ଦେଖ, ଶୁଖା ମିର୍ଚା ଦୁଇଟା ନେଇଛେଁ, ଲେସୁନ୍ ଚାର୍ ପାଞ୍ଚ କଲ୍, ଆଉ ଟମାଟୋ ଦୁଇଟା, ପିଆଜ୍ ଦୁଇଟା, ଆଉ ବଡ଼ି ନେଇଛେଁ 10-12ଟା। ତାପରେ ସବୁ କାଟି ଦେଇଛେଁ ଆଉ ଶାଗ୍‌କେ ବି ଟିକେ କାଟି ଦେଇଛେଁ। ତାପରେ କଢ଼େଇ ବସେଇ କରି ତେଲ୍ ଦେଇ ଦେଇଛେଁ, ଆଉ ତେଲ୍ ଗରମ୍ ହେଲା ପରେ ସେ ବଡ଼ିକେ ଦେଇ ଦେଇଛେଁ। ବଡ଼ିକେ ଟିକେ ଲାଲ୍ ହେବାର୍ ତକ୍ ଭାଜି ଦେଇଛେଁ। ବଡ଼ି ପୁରା ଲାଲ୍ ହେଇଗଲାନ, ତାପରେ ଇଟାକେ କାଢ଼ିଦେମା। ଇଟା କାଢ଼ି କରି ରଖିଦେଲା ପରେ ସେ କଢ଼େଇରେ ଏକା ସୁର୍ଷୋ ଦେଇ ଦେଇଛେଁ। ସୁର୍ଷୋ ଫୁଟ୍‌ଲା ପରେ ଦେଇ ଦେଇଛେଁ ଶୁଖା ମିର୍ଚା ଆଉ ତାପରେ ଲେସୁନ୍। ଲେସୁନ୍ ଟିକେ ଲାଲ୍ ହେଲା ପରେ ଦେଇ ଦେଇଛେଁ ପିଆଜ୍। ପିଆଜ୍‌କେ ବେଶୀ ନି ଭାଜ୍‌ବେ, ପୁରା ମିଡ଼ିୟମ୍ ଭାଜ୍‌ବେ। ତାପରେ ଦେଇ ଦେଇଛେଁ ଇଟା ଟମାଟର୍। ଟମାଟର୍ ଦେଇ ଦେଇକରି ଟିକେ ଭଲ୍‌ସେ ଟମାଟର୍ ସିଝିଲା ପରେ ତାପରେ ଦେଇ ଦେଇଛେଁ ସେ କାଟି କରି ରଖିଥିଲା ଶାଗ୍‌କେ। ଆଉ ଭଲ୍‌ସେ ଟିକେ ଘାଣ୍ଟି ଘୁଣ୍ଟା ଦେସିଁ, ଆଉ ତାପରେ ଶାଗ୍ ଟିକେ ସଫ୍ଟ ହେଲା ପରେ ତାପରେ ନୁନ୍ ଦେଇ ଦେସିଁ, ନାଇଁ ହେଲେ ଜହନ୍ ଲାଗିଯାଏସି ଶାଗ୍ ମାନକୁ, ଜାନିଥିବ ତମେ ମାନେ ବି। ତାପରେ ଇଟା ଭଲ୍‌ସେ ଫିର୍ ଘାଣ୍ଟି ଘୁଣ୍ଟା ଦେସିଁ, ଇଟାକେ କଭର୍ କରିଦେସିଁ। ଇଟାକେ କଭର୍ କରିଦେସିଁ, ଆଉ ତାପରେ ସେ ବଡ଼ି ଇଟା ଥଣ୍ଡା ହେଇଯାଇଥିସି, ତ ହାତେ ଇଟାକେ ବିଲେଇ ବିଲେଇ ଦେସିଁ। ଯଦି ହାତେ ନି ବିଲେଇଛନ୍, ହେମାଦସ୍ତାରେ ବିଲେଇ ଦେବେ। ତାପରେ ମୁଇଁ ନେଇଛେଁ ବାଦାମ, ଆର୍ ବାଦାମକେ ଟିକେ ଧୁଇକରି ଚୋପା ଛଡ଼େଇ ଦେଇଛେଁ, ଆଉ ତାପରେ ହେମଦସ୍ତାରେ ଇଟାକେ ଚୁପି ଦେଇଛେଁ ଛୋଟ୍ ଛୋଟ୍ କରି। ଦେଖ, ନି ଚୁପଲେ ବି ଗ୍ରାଇଣ୍ଡିଙ୍ଗ କଲେ ବି ଭଲ୍ ଲାଗ୍‌ସି। ତ ତମେ ମାନେ ବି ଥରେ ଏନ୍ତା କରି କରି ରାନ୍ଧି ଦେଖ, ଆଉ କେନ୍ତା ଲାଗ୍‌ବା ଯେ କହେବ। ତାପରେ ଦେଖ, ସେ ଶାଗ୍ ପୁରା ସିଝି କରି କେନ୍ତା ହେଇଯାଇଛେ। ତାପରେ ଇନ ଦେଇଦେମି ସେ ବଡ଼ି ଆଉ ବାଦାମକେ, ଆଉ ଭଲ୍‌ସେ ଇଟାକେ ଟିକେ ଭାଜିଦେମି, ଆଉ 5 ମିନିଟ୍ ଇଟାକେ ରାନ୍ଧ୍‌ଲା ପରେ ଦେଖ, ରେଡ଼ି ହେଇଗଲା ଆମର କୁଲେର୍ ଶାଗ୍। ଆଉ ତମେ ମାନେ କେନ୍ତା ରାନ୍ଧସ ଯେ କମେଣ୍ଟ କରବ ହେଲା। ରହିନି, ଜୟ ମା ସମଲେଇ, ଟାଟା, thank you for watching.